ଜୟ ଭୀମ ସମସ୍ତଙ୍କୁ। ଆଜିର ଭିଡିଓ ବନାବାର ଉଦ୍ଦେଶ୍ୟ ଗୁଟେ ହେ ଯେ, ଗୁଟେ ଆମର୍ ନାନୀ ଅଛନ୍, ମୀନା ମିଶ୍ର ବୋଲିକରି ଏନ୍ତା କିଛି ଅଛନ୍। ସେ ନାନୀ ଗୁଟେ ଭିଡିଓ ବନେଇଛନ୍ ଆରୁ କହୁଛନ୍ କି କେନ୍ ମାନେ ଚାହୁଁଛ SC ST quota ହଟିଯାଉ, ରିଜର୍ଭେସନ୍ ହଟିଯାଉ ବୋଲିକରି, ଯେନ୍ ମାନେ ଚାହୁଁଛନ୍ ହେଲେ କମେଣ୍ଟ କରୁନ୍ ବୋଲିକରି। ଆଉ ସେମାନେ ବି ସେ SC ST କୋଟାକେ ହଟାବାର୍ ସେମାନେ, ମୁଇଁ ବି ଚାହୁଁଛେ ହଟିଯାଉ। ଆରୁ ଇଥିର୍ଲାଗି ହଟିଯାଉଛେ, ଗୁଟେ ଛୁଆ ମାନେ କି 90% ଆନିଥିବା ଜେନେରାଲ୍, ଆର୍ SC ST ଛୁଆ ଯଦି 40%, 50% ଯଦି ଆନିଥିବା, ତାହେଲେ ତାକେ ସିଟ୍ ମିଲିଯାଉଛେ। ଇଟା ଭେଦଭାବ, ଇଟା ନାଇଁ ହେବାର୍ କଥା। ନାନୀ, ମୁଇଁ ଆପଣକେ ଇ ଭିଡିଓ ମାଧ୍ୟମରେ କହେବାକେ ଚାହୁଁଛେଁ ଯେ ବହୁତ ବଢ଼ିଆ କଥାଟେ କହେଲେ ଆପଣ କି ରିଜର୍ଭେସନ୍ ହଟି ଯିବାର କଥା ବୋଲିକରି। ଆମେ ବି ହଟାବାର୍ ଲାଗି ଚାହୁଁଛୁଁ। କାଁ କରି ଗୁଟେ ଏତେ ବର୍ଷ ହେଲାନ ରିଜର୍ଭେସନ୍ ଆମକୁ ଦିଆଯାଉଛେ, ଆମେ ବି ଚାହୁଁଛୁଁ କି ଇକ୍ୱାଲ୍ ହେବାର୍ କଥା ସବକେ, ଯେହେତୁ ମନୁଷ୍ ଜାତି ଆମେ ସବୁ ଗୁଟେ। ଯେ ଇ ଗୁଟେ କଥା କହେବାକେ ଚାହୁଁଛେଁ ନାନୀ, ଯେନ୍ SC ST ଉପରେ, OBC ଉପରେ ଯେନ୍ ଅତ୍ୟାଚାର ହେସି, ଯେନ୍ ପାନି ପିଇଲେ ତାହାକୁ ଜୀବନରେ ମରା ଯାଉଛେ, କେନେ ଗାଧଲେ ତାହାକୁ ମରା ଯାଉଛେ, ମେଛା ରଖଲେ ମରା ଯାଉଛେ, କେନ୍ ସ୍କୁଲରେ ମାନେ ଯେନ୍ ହିସାବରେ ଏଛେନ୍ ଅତ୍ୟାଚାର ମାନେ ଚାଲିଛେ SC ST OBC ଉପରେ, ସେତାର୍ ଲାଗି ବି କିଛି ଗୁଟେ ଆପଣ ଭିଡିଓ ବନାବେ, ମତେ କହୁନ୍ ଆପଣ। ଆଜି ଡେଟ୍ରେ ଭାରତ ଆଜାଦ ହେବାର ଆମର 76-77 ବର୍ଷ ହେଇଗଲାନ ଆଜାଦ ହେବାର, ଆର୍ ଆମର୍ ସମ୍ବିଧାନ ବି ଲାଗୁ ହେବାର ଲଗଭଗ ଏତ୍କି ହେଇଗଲାନ। ତ ଆମକୁ ଯେନ୍ ଅଧିକାର ମିଲିଛେ, ସମ୍ବିଧାନ ଯେନ୍ ଆମକୁ ଅଧିକାର ଦେଇଛେ, ତ ସେ ହିସାବରେ ତ ଏଛେନ୍ ବେଶୀ ବର୍ଷ ନାଇଁ ହେବାର୍ ତାଲି। ତାର୍ ଆଗ୍ଲାରୁ କାଣା ଥିଲା? ଆଗ୍ଲାରୁ ହଜାର ହଜାର ବର୍ଷ ଧରିକରି ବ୍ରାହ୍ମଣ ସମାଜ, ଯେନ୍ଟା କି ଆପଣ ନିଜେ ହେ କଥାଟା କହୁଛନ୍, ମାନେ ଏଟା ନାଇଁ ହେବାର୍ କଥା ବୋଲିକରି, ଭେଦଭାବ ନାଇଁ ହେବାର୍ କଥା। ତ ହଜାର ହଜାର ବର୍ଷ ବୋଲିକରି କିଏ ଆମକୁ ଗୁଲାମ କରି ରଖିଥିଲା? SC ST OBC କେ ପଢ଼ବାର୍ ଅଧିକାର କିଏ ନାଇଁ ଦେଇଥାଇ? ଆଜି ଡେଟ୍ରେ ଯେନ୍ ବି ମନ୍ଦିର୍ ଅଛେ, ଯେତେ ବି ଭାରତ ଦେଶରେ ମନ୍ଦିର୍ ମାନେ ଅଛନ୍, ସେ ଜାଗାରେ SC ST ସମାଜ ନାଇଁ ପାଉନ୍ ଆମନ୍। SC ST OBC ସମାଜ ନାଇଁ ପାଉନ୍। ଖାଲି ସେ ଜାଗାରେ ବ୍ରାହ୍ମଣ ମାନେ ହିଁ ଗଇଠା ମାରିକରି ପୁରା ବସିଛନ୍ ଆରାମ। ସେମାନେ ହିଁ ପ୍ରକୃତରେ ତାକରି ସବୁ ଜିନିଷ୍ ଆଏ ସେଟା। ବଏଲେ ଆମର୍ ଲାଗି ସେ ମନ୍ଦିର୍ ନେ ତ ପ୍ରାବଧାନ ନାଇଁନ। ତ ଯେନ୍ ହିସାବରେ ଆପଣ କହୁଛନ୍ କି SC ST quota ହଟି ଯିବାର କଥା, ରିଜର୍ଭେସନ୍ ହଟି ଯିବାର କଥା, ଆମେ ବି କହୁଛୁଁ ହଟି ଯିବାର କଥା। ରଟି ବେଟିର ସମତ କରବାର୍ ତମେ ରେଡି ଅଛ? ତମେ ଆମର୍ ସାଙ୍ଗେ ରିଶ୍ତା ଜୁଡ଼ବାରେ ରେଡି ଅଛ ବେଲେ କହୁନ୍, ହଟେଇଦେମା। ଆମର୍ ସମାଜ ପୁରା ମାନେ ପ୍ରୋଟେଷ୍ଟ କରବା କି ଜାତିବାଦ ଖତମ୍, ମାନେ ଜାତିବାଦ ଖତମ୍ କରୁଁ ଆରୁ ରଟି ବେଟିର ସମ୍ବନ୍ଧ ରଖୁଁ ବୋଲିକରି ଆମେ। ଆମର୍ ଘରର୍ ମା ବହେନ୍କେ ତମେ ନିଅ ବାହା କର, ତମର୍ ମା ବହେନ୍କେ ଆମକୁ ଦିଅ ବାହାର କର, ତବ୍ ନା ଜାତିବାଦ ଖତମ୍ ହେବା। ଆର୍ ଖାଲି ଭିଡିଓ ବନେଇଦେମି ଆରୁ ଇଟା ଖତମ୍ ହେବାର୍ କଥା, ଇଟା ବିରୋଧ, ଇଟା ନାଇଁ ହେବାର୍ କଥା, ଜାତି ଜାତି ନା। ଆପଣଙ୍କର ଗୁଟେ ମୁଇଁ ଭିଡିଓ ଦେଖିଲି, ସେ ପିକନିକ୍ରେ ଯେନ୍ ଆପଣ ଯେନ୍ ଭିଡିଓଟା ବନେଇଛନ୍, ଇଟା ହେଲା ହରିଜନ, ସେଟା ହେଲା ଆଦିବାସୀ, ଇଟା ହେଲା ବ୍ରାହ୍ମଣ, ଦେଖ ସାଙ୍ଗେ ବସିକରି ଆମେ ଖାଉଛୁଁ, ଆମର୍ ନେ କିଛି ଭେଦଭାବ ନାଇଁ ନା। ଆପଣ କେତେ ଜାଗାନେ ଅଛନ୍ ନାନୀ? ଆପଣ କେତେ ଜାଗାନେ ଅଛନ୍? ସବୁ ଜାଗାରେ ତ ଆପଣ ନାଇଁନ ନା। ଯେନ୍ ଯେନ୍ ଜାଗାରେ ଜାତି ଭେଦଭାବ ହଉଛେ, ସେ ଜାଗାରେ ଆପଣମାନେ, ସେ ଜାଗାରେ ଆପଣ ଅଛନ୍ କାଁ? ନାଇଁନ ସେ ଜାଗାରେ। ଆର୍ ତାପରେ ଗୁଟେ ଚିଜ୍ କେ ଆପଣ ମାନେ ପୁରା ଦିମାଗ ରଖି ପକଉଛନ୍ କି ମୁଇଁ ମାନେ ମନ୍ ଭିତରେ ଜାତିବାଦ ନାଇଁନ, ମୁଇଁ ଜାତିବାଦ ନାଇଁ କରବାର୍ ବୋଲିକରି। ତ ଯେନ୍ ହିସାବରେ ଆପଣ ଯେନ୍ ଗୁଟେ କହିଦେଲେ ନାଇଁ କେଁ, ଇଟା ଆଦିବାସୀ, ଇଟା ହରିଜନ ବୋଲିକରି, ପହଲା କଥା ତ ଆପଣ ଟିକେ ପଢ଼ା ଲିଖା କରୁନ୍, ହେଲା, ଟିକେ ପଢ଼ବାର୍ ଚେଷ୍ଟା କରୁନ୍ ଟିକେ, କି ଜାତି ଭେଦଭାବ ଯିଏ କରିଛେ, କିଏ କରିଛେ ଏଟା? କିଏ କରିଛେ ଜାତି ଭେଦଭାବ? ହାଁ? ତାପରେ ହରିଜନ ୱାର୍ଡ ଆପଣ କହୁଛନ୍, ହରିଜନ ୱାର୍ଡ ତ ସରକାର ଗୁଟେ ବର୍ଷ ହେଇଗଲାନ ମାନେ କି ଉଠାବାର୍। ହେ ୱାର୍ଡରେ ଯିଏ ମାନେ, ୱାର୍ଡ ଯିଏ କହେବା, ତାର୍ ନାଁରେ କାର୍ଯ୍ୟାନୁଷ୍ଠାନ ହେବା ବୋଲିକରି। ଫିର୍ ଆପଣ କହୁଛନ୍ କି ହରିଜନ ବୋଲିକରି। ତ ଆପଣ ଯେନ୍ କାଷ୍ଟରେ ଅଛନ୍, ଯେନ୍ ବ୍ରାହ୍ମଣ କାଷ୍ଟ, ସେଟା ଆପନେ ଆପକେ ଏଛିନ୍ ବି ଆପଣ ଆପନେ ଆପକେ ବହୁତ ଶ୍ରେଷ୍ଠ ଭାବୁଛନ୍ ଆପନେ। ଯଦି ଆପଣ ଯଦି ଚାହୁଁଛନ୍ ଜାତିଭେଦ ମାନେ ଖତମ୍ କରବାର୍ ଲାଗି ବେଲେ କିନି, ଇଟା ଆମର୍ ସାଙ୍ଗେ ଗୁଟେ ମାନେ ଗୁଟେ ଆହ୍ୱାନଟେ ଦଉନ୍ ଯେ ଆପଣ ମାନେ ଆମେ ବି ତମର୍ ସାଙ୍ଗେ ବାହାରୁନ୍ କି ଜାତି ଖତମ୍ କର, ଚଲ, ଆମର୍ ଯେତେ ସମାଜର ଲୋକ୍ ଅଛୁଁ, ସମେ ଆପଣଙ୍କ ସାଙ୍ଗେ ଅଛୁଁ, ଚଲ ତ ଖତମ୍ କର୍ମା ଚାଲ। ଆମର୍ ମା ବହେନ୍କେ ତମେ ନିଅ, ତମର୍ ମା ବହେନ୍କେ ଆମେ ଦିଅ, ଆମର୍ ରୋଟି ବେଶୀର ସମ୍ବନ୍ଧ, ତବ୍ ତ ଜାତି ଖତମ୍ ହେବା ନା, ନାଇଁ ତ କେନ୍ତା କରି ଖତମ୍ ହେବା? ତାପରେ ଆଉ ଗୁଟେ ଭିଡିଓ ବନେଇଛନ୍ ଆପଣ କି ଅମ୍ବେଦକର ଭଗବାନ ବୋଲିକରି ପ୍ରମାଣିତ ଆପଣମାନେ କରବେ କାଁ ବୋଲିକରି। ଆମେ ତ କେବେ ନାଇଁ କରବାର୍ ଭଗବାନ ବୋଲିକରି ପ୍ରମାଣ କି ବାବା ସାହେବ ଅମ୍ବେଦକର ଗୁଟେ ଭଗବାନ ବୋଲିକରି। ଲେକିନ୍ ଦେଖବାକେ ଗଲେ ଆମର୍ ମସିହା ହନ୍, ଦେଖବାକେ ଗଲେ ଆମର୍ ଭଗବାନ ହନ୍। କାଁ କରି ଭଗବାନ ହନ୍ କହେଲେ, ହଜାର ହଜାର ବର୍ଷ ଧରିକରି ଯେତେବେଲେ ଆମର୍ ଗୁଲାମ ଥିଲା ଆମର୍ ସମାଜ, SC ST OBC ସମାଜ, ସେତ୍କି ବେଲେ ତ କୌଣସି ମାନେ ଦେବୀ ଦେବତା ଆସିକରି ଆମକୁ ଉଦ୍ଧାର ନାଇଁ କରି, ଆମକୁ ପଢ଼ବାର୍ ଲାଗି ଲିଖବାର୍ ଲାଗି ଅଧିକାର, ଯେନ୍ ଆମକୁ ନିର୍ଯାତନା ହଉଥିଲା, ଆମେ ଅଟାରେ ଯେନ୍ ଝାଡ଼ୁ ବାନ୍ଧୁଥିଲୁ, ହେଁ? ଆରୁ ଯେନ୍ ଗଲାନେ ଆମର୍ ମଟକା ଥିଲା, ସେତ୍କି ବେଲେ ତ ସେ କେନ୍ସି ଦେବୀ ଦେବତା ଆମକୁ ଉଦ୍ଧାର ନାଇଁ କରି। ତ ଯେନ୍ ସମୟରେ ବାବା ସାହେବ୍ ଆସିକରି ଆମକୁ ଏ ସବୁ ଚିଜ୍‌ର ଅଧିକାର ଦେଲା, ଆମକୁ ହେ ତମର୍ ଯେନ୍ କାଲା କାନୁନ୍‌ର ଯେନ୍ ବିରୋଧ କରିକିନା ଆମକୁ ସମ୍ବିଧାନ ଦେଇକରି ଗଲେ, ତ ସେ ହିସାବରେ ତ ଆମେ ତାହାକୁ ହିଁ ଭଗବାନ ମାନମୁ। ବେଲେ ସେ ଜିନିଷଟା ଯେନ୍ ଆପଣ ଯେନ୍ କହୁଛନ୍ ନାଇଁ କେଁ, କି ଜାତି ଭେଦଭାବଟା ଆକ୍ଚୁଆଲି ଗଲତ ହେ ବୋଲିକରି ଖତମ୍ ହେବାର୍ କଥା, ତ ନାନୀ, ଆମେ ଯେତେବେଲେ ଆମର୍ ସମାଜ ଉପରେ ଯେତେବେଲେ ଅତ୍ୟାଚାର ହେସି ନା, ଆମର୍ ସମାଜ ଉପରେ ଯେତେବେଲେ ଅତ୍ୟାଚାର ହେସି, ସେତେବେଲେ ଆମେ ରାଜରାସ୍ତାରେ ଉତରିସୁଁ। ହେତେବେଲେ କେନେ ଶୋଇଥିସନ୍ ଆପଣ ନାନୀ? ଯେ ହେତେବେଲେ ପଦେ କହି ନା ପାରନ୍ କି ଫେସବୁକ୍‌ରେ ଲେଖି ନା ପାରନ୍, ଇଟା ବହୁତ ଗୁଡ଼େ ଅତ୍ୟାଚାର ହେଲା, ଗୁଟେ ବହେନ୍‌ର ସାଙ୍ଗେ ଏନ୍ତା ହେଲା, ତାକୁ ମାରିଦେଲେ, ପିଟି ଦେଲେ ବୋଲିକରି। ଆମର୍ ଖିଲାପରେ ଖାଲି ଆପଣ ଥିବେ, ଆମର୍ ସପୋର୍ଟରେ କେବେ ନାଇଁ ଥନ୍। ଆର୍ ଖାଲି କହିଦେବେ କି, 50% ଆର୍ 90%ର କଥା କହୁଛନ୍ ଆପଣ। ଆପଣ ବି SC ST ହେଇଯାଉନ୍, ଆସିଯାଉନ୍ ଆମର୍ ଜାଗାକେ, ନାଲି ସଫା କରୁନ୍ ଆମର୍ ଜାଗାନେ। ଆମର୍ ସାଙ୍ଗେ ଆମର୍ ସମାଜରେ ମିଶୁନ୍। ଆପଣ ବି ମତଲବ 40%, 50% ଆନଲେ ଆପଣଙ୍କର ଛୁଆ ଆଗକେ ନୌକରି ଚାକରି କରବା କି ସିଟ୍ ପାଏବା। କାଁ କହୁଛନ୍? ନାଇଁ କରିପାରନ୍ ନା ଏଟା, ବିଲକୁଲ ନାଇଁ କର। ନିଜର ଆପଣ ଜାତିକେ ଶ୍ରେଷ୍ଠ ଭାବୁଛନ୍ ନା ବଲିକିନା ଆପଣଙ୍କୁ ଏ ଚିଜଟା ମାନେ ଖରାପ ଲାଗୁଛେ। ଖାଲି ଆପଣଙ୍କୁ ଖାଲି ସିଟ୍ ରିଜର୍ଭେସନଟା ଖାଲି ନଜର ଆଉଛେ। ଆମର୍ ସାଙ୍ଗେ ଯେନ୍ ଅତ୍ୟାଚାର ବର୍ଷ ବର୍ଷ ଧରିକିନା ଯେନ୍ ଅତ୍ୟାଚାର ହେଲା, ବର୍ତ୍ତମାନ ବି ହଉଛେ ଏଛେନିକା। ଆଜ୍ ଦେଶ ଏତେ ଆଜାଦ, ଏତେ ବର୍ଷ ହେଇଗଲା, ଫିର୍ ବି ତ ହଉଛେ। ସେ ଚିଜ୍ ବିଷୟରେ ଆପଣ କେଭେ କିଛି ନାଇଁ କହନ୍ ନାନୀ। ଲେକିନ୍ ଫଟ୍ କିନା ଆପଣ କହିଦେଲେ କି ଜାତିବାଦ, ମାନେ ଇଏ ବହୁତ ଗଲତ ଜିନିଷ୍ ହେ, ଆଉ ଜିନିଷଟା ବି ମାନେ ରିଜର୍ଭେସନ୍ ବି ଖତମ୍ ହେବାର୍ ତା ବୋଲିକରି। ଆଜ୍ ଦେଖ, UGC bill ଯେତେବେଲେ ଲାଗୁ ହେବାକେ ଯେତେବେଲେ ମାନେ ଯାଉଥିଲା, ସେତେବେଲେ ଆପଣଙ୍କର ସମାଜର ଲୋକ୍ କେତେ କେତେ ସଂଖ୍ୟାନେ ଚିଜ୍‌କେ ବିରୋଧ କରଲେ, ବିରୋଧ କରଲେ। କାଁ କରି? ଜାନି ବୁଝି କରି, କାଁ କି ସବୁବେଲେ ଜାତିବାଦକେ ବଜାୟ ରଖବାର୍ ଲାଗି ଆପଣମାନେ ଏ ଚିଜଟାକେ ବିରୋଧ କରଲେ। ଜାତିବାଦ ପ୍ରକୃତରେ ଆପଣ ଯଦି ଖତମ୍ କରବାର୍ ଲାଗି ଚାହୁଁଛନ୍ ନା ନାନୀ, ତ ଆସୁନ୍ ଆମର୍ ସାଙ୍ଗେ, ଗୁଟେ ସାଙ୍ଗେ ଜାତି ଖତମ୍ କର୍ମା ଆମେ। ଆମକୁ ଯେନ୍ ବାରମ୍ବାର, ବାରମ୍ବାର ଯେନ୍ ଇ ଦେଶରେ ଲଜ୍ଜାତ ହେଇକା ଯେ ପଡୁଛେ, ବାରମ୍ବାର ଆମର୍ ସେ ସମାଜର ଲୋକ୍ ଯେନ୍ ବାରମ୍ବାର ଯେନ୍ ମରୁଛନ୍ ନା, ଦିନ ପରେ ଦିନ, ଦିନ ପରେ ଦିନ ଗୁଟେ ଗୁଟେ ସମାଜର ଲୋକ୍ ଆମର୍ ମାନେ ଏଇ SC, ST ଏଇ ତାର୍ ଶିକାର ହଉଛନ୍, ଜାତିବାଦର ଶିକାର ହଉଛନ୍। ସେ ତାର୍ ବିଷୟରେ ଆପଣ ଥରେ ବି ନାଇଁ କହନ୍ କି ପଦେ ନାଇଁ ଲେଖନ୍ ସେମାନେ, ପଦେ ନାଇଁ ଲେଖନ୍ ଆପଣ। ତ ସେଥିର୍ଲାଗି ମୁଇଁ ଆପଣକେ କହେବାକେ ଚାହୁଁଛେଁ, ହିନ୍ଦୁ କୋଡ୍ ବିଲ୍ ଟିକେ ଆପଣ ପଢୁନ୍। ଯେନ୍ କାଲା କାନୁନ୍ ଯେନ୍ ଚଲୁଥିଲା ପହେଲା, ସେ କାଲା କାନୁନ୍ ହିସାବରେ ଆପଣଙ୍କର କାଣା ସେ ଜାଗାରେ ଥିଲା, ସେ ଚିଜଟାକେ ଆପଣ ଟିକେ ପଢୁନ୍। ଏଛିନ୍ ବହୁତ ବଢ଼ିଆ ପଢିଛନ୍, ଲିଖିଛନ୍, ଯାହା ବି ହଉ, ବାବା ସାହେବ ଡକ୍ଟର ଆମ୍ବେଦକର ବଦୌଲତ ନୁ ଆପଣ ତାହାକୁ ବି ଟିକେ ଜାନବାର୍ ଲାଗି ଚେଷ୍ଟା କରୁନ୍, ହିନ୍ଦୁ କୋଡ୍ ବିଲ୍‌କେ ଟିକେ ପଢବାର୍ ଲାଗି ଚେଷ୍ଟା କରୁନ୍। ଆର୍ ଖାଲି କହେଲେ, ମୋବାଇଲ୍ ଧରିକରି କହେଲେ ନାଇଁ ହୁଏ ନାନୀ। ଆପଣ ଯଦି ପ୍ରକୃତ ଜାତିବାଦ ଖତମ୍ କରବାର୍ ଲାଗି ଚାହୁଁଛନ୍ ନା, ହେଲେ ଆପଣ ଆମର୍ ସାଙ୍ଗେ ଆସୁନ୍, ରଟି ବେଟିର ସମ୍ବନ୍ଧ ରଖୁନ୍, ତାର୍ ପରେ ଜାତିବାଦ ଖତମ୍ ହେବା କି ନାଇଁ ହେବା, ଆପଣ ଆର୍ ଚିନ୍ତା କରବେ ଆପଣ। ଜୟ ଭୀମ ନାନୀ।